ଇଟା ଖୁରିକିନା ଗଦେଇଛେଁ, ଇଟା ପୂଜା ସାରା ଯେନ୍ ଇଟା ଅଲଗା ଅଛି, ଇଟା ଫିର୍ ହେନ୍ତାଟା ଏ। ତ ଇଟା ମାଜବା ଲାଗି ବାହାରିଛେଁ, ଇଟା ମୁଇଁ ମାଜୁଛେଁ। ଡ୍ରମ୍ଟେ ଅଛେ, ଗାଧି ପକାବୁ ଯା, ସାର୍ଟ ପ୍ୟାଣ୍ଟକେ ପକେଇ ଦେଇ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହରି ଓମ୍, ଜୟ ମା ସମଲେଇ। କେନ୍ତା ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫିର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ଆଉ ଇଟା ହେଇଗଲାନ ବୁଧବାର ଆଏ। ଦେଖୁନ୍, ଆଜକା ବୁଧବାର ଦିନର ବୁତା ତ ଆପଣମାନେ ଜାନିଛନ୍ କେତେ ଲେଟ୍ ହେସି, କାଣା ହେସି ଇଟା। ତ ଇଟା କିନି ମୁଇଁ ଆଜକା ଗାଧି ଗୁଧା ସାରିଛେଁ ଇଟା ସବୁ। ଆଉ ଅଧା ତିଆ ରନ୍ଧା ବଢ଼ା କରିଛେଁ, ତାପରେ ମୁଇଁ ମହାପୁରୁଷ ରାଜା ମାଜମି ଆଜକା ଏଛିନି। ସକାଲେ ବେଲି ମାଜସି କହୁନ୍ ତ ଟିକେ ଖରାଥି ଦେଖେଇଦେଲେ ଶୁଖି ଯାଏସି ବଢ଼ିଆ କରି। ତ ମୁଇଁ ଗାଧି ବୁଡ଼ି କରି ଆଜକା ସବୁ କପଡ଼ା ଲତା କାଚି କୁଚା କରି, ଘର ଦୁଆର ଧୋଇ କରି ସବୁ ମାଜି ଘଷି ଲିପି ସାରିଦେଲିନ। ଖାଲି ମୋର୍ ମଜା ଧୁଆ ଟିକେ ଅଛି। ମଜା ଧୁଆ କହିଲେ ଖାଲି ଏଇଟା ପୂଜା ସରଞ୍ଜାମଟା କହୁନ୍, ବାଲ୍ଟିନ୍ ବୁଲଟୁନା ସବୁ ମାଜି ସାରିଲିନ। ଆଉ ଯେନ୍ କେଁକଡ଼ା ରୁଟି ରୁଟା ବେଲା ଉଲି କରସି, ହେଟା ମାନେ ଟିକେ ଅଛେ, ତ ମାଜିମି। ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ କାଣା କାଣା କରୁଛେଁ ଯେ। ତ ଦେଖୁନ୍ ଏଇଟା ମୋର୍ ଦାଗ୍ କିନି ନିହେ ଛାଡ଼େ, ଏଇଟା ମାନେ ଯେନ୍ ପୁଢ଼ା ପୁଢ଼ା ଦାଗ୍ଟା ନିହେ ମେଟେ, ଦିହର୍ ମେଟିଗଲାନ, ଲେକିନ୍ ମୁହଁଟା ନିହେ ମେଟେ। ଆଉ ଫେର୍ ଏଟା ନିହେ ମେଟେ। ଦେଖୁନ୍, ଆର୍ ଇନକେ ଫେର୍ ଚେକେ ହେଇଯାଇଛେ, ମୁଇଁ ଇହାଦେ ହାତେ ଦିଶୁଥିବା ବି, ହାତେ କରେଇ ଚେକେ ଯାଇଛେ। ତ ହେଥିଲାଗି କହେସି ପୁଡ଼ି ପୁଡ଼ା କରି ଜୀବନ ଯିବା ଲେଖେ ଲାଗୁଛେ ମୋର୍। ଯେତେବେଲେ ଦେଖଲେ ଖାଲି ଗୁଟେ ନି ଗୁଟେ ଜିନିଷ୍ କେନ୍ସି ନ ଫେର୍ ମୋର୍ ପୁଢ଼ା ଦାଗ୍ ପାଏବେ, ପୁରା ଗୁଟେ ହେଲେ କେନ ହେଲେ ଥିବା। ତ ଚାଲୁନ୍ ସେ ମୁଇଁ ମଜା ଧୁଆ କରସି, ଆପଣମାନଙ୍କୁ ଦେଖଉଛେଁ। ଏଇଟା ଖୁରିକିନା ଗଦେଇଛେଁ, ଏଇଟା ପୂଜା ସରଞ୍ଜାମ ଏଇଟା ଅଲଗା ଅଛି, ଏଇଟା ଫେର୍ ହେନ୍ତାଟା ଏ। ତ ଏଇଟା ମାଜବା ଲାଗି ବାହାରିଛେଁ, ଏଇଟା ମୁଇଁ ମାଜୁଛେଁ। ଦେଖୁନ୍, ଇଟା ମୁଇଁ କିନି ପୂଜା ସରଞ୍ଜାମ ଆଉ ଇଟା କିନି ଇଟା ରନ୍ଧା ବଢ଼ା ଅଧା କରି, ମାନେ ଭାତ୍ ଉତରେଇ କରି ଦାଏଲ୍ ବସେଇ ଦେଇଥିଲି କହୁନ୍, କୁରୁଦ୍ ଦାଏଲ୍ ବସେଇ ଦେଇଥିଲି। ଏଟା ମୁଇଁ ମାଜବାର୍ ଧୁଇବାରଟା ପୁରା ଷ୍ଟାର୍ଟ କରିଦେଲି। ଆଉ ବାବୁ ଛୁଆ ଆସିଥିଲାନ ହେତେବେଲେ, ମୁଇଁ 12 ବଜେ କେତେ ବଜିଥିଲାନ, ହେତେବେଲେ ଏଇଟା ମୁଇଁ ଦାଏଲ୍ ବସେଇ ଦେଇଥିଲି। ଏଇନା ମୁଇଁ ଆଉ କାଁ ହେଲା ଯେ ଏଇଟା ଜଲ୍ଦି ମହାପୁରୁ ଖୁରିକିନା ଟିକେ ମାଜବେ କିନି ପୂଜା ସରଞ୍ଜାମରଟା ତ ଖରାଥି ଦେଇଦେବେ ବେଲେ ବଢ଼ିଆ ଶୁଖି ଯାଏସି। ଆଉ ଯେନ୍ କଲା କଲା ଦେଖିବେ କଞ୍ଚା ଥିବା, ପାଏନ୍ ପାଏନ୍ ଥିବା, ନେଇକରି ରଖିଦେବେ ଘରେ କିନି ବେଲେ କଲା କଲା ଦାଗ୍ ମିତା ହେଇଯାଏସି। ତ ତାକେ ଶୁଖେଇକରି ରଖ୍ଲେ ବଢ଼ିଆ ହେସି କହୁନ୍, ତ ଦାଗ୍ ଦୁଗା ନାଇଁ ହଏ। ଫେର୍ ବି ହେନ୍ତା ପିତଲ୍ ଜିନିଷ୍ ବେଶୀ ଦିନ୍ ରଖିଦେବ ବେଲେ ଯେନ୍ତେ କଲେ ଫେର୍ ହେଇଯାଏସି। ତ ଏଇଟା ମୁଇଁ କରୁଥିଲି ବେଲେ ବାବୁ ଛୁଆ ମୁଇଁ କର୍ମି, ମୁଇଁ କର୍ମି କହୁଥାଏ, ତ କର୍ କହେଲି, କାଁ ହେଲା ଯେ ମତେ ହେଲେ ଟିକେ ହେଲେ ଉସ୍ତାର୍ ହେବା, ଜଲ୍ଦି ଜଲ୍ଦି ସାର୍ମି କହେଲି, ଆଉ ତାହାକେ ଏଇଟା ସେ ଧୁଉଥିଲା। ତ ଏନ୍ତା ବୁତାମାନକୁ ସେ ନାଇଁ ହଦ୍ରେ, ଯେହିଁ ବୁତା ହେଲେ ପୁରା କୁଦି କୁଦି କରସି ମୁଇଁ ତାରେ, ତାପନେ ତାର୍ ମନ୍ ଭଜିଥିବେ ବେଲେ ଯାକି, ଯଦି ବି ତାର୍ ଖରାପ୍ ଥିବା ମନ୍ ବେଲେ କିନି କହୁଥିଲେ ଫେର୍ ନାଇଁ କରେ ହେନ୍ତାଟେ। ତ ଏଇଟା ମୁଇଁ ଦେଖୁନ୍, ମୁଇଁ ଏଇଟା ମାଜି ମୁଜା ସାଇଲି। ଦେଖୁନ୍, କପଡ଼ା ଲତା ବି ଆଜ୍ କେତେନିଟେ କାଚିଥିଲି ମୁଇଁ, ପୁରା ମୋର୍ ଯାହା ବେଡସିଟ୍, କମ୍ବଲ୍, ପର୍ଦା, କାଁକାଟା ସବୁ ପୁରା ଏକ୍ ଡ୍ରମ୍ କପଡ଼ା ଲତା ବତରେଇ କରି କାଚିଥିଲି ମୁଇଁ। ତ ଏଇଟା ମତେ ପୁରା ମତେ ଗାଧୁନ୍ ଗାଧୁନ୍ 11, 11:30 ହେଇଯାଇଥିଲାନ ପୁରା। ଏଇଟା ଗାଧି ସାରିଛେଁ, ସିଗଡ଼ି ଥି ମୁଇଁ ଚାଉଲ୍, ମୁଇଁ ସିଗଡ଼ି ଧରେଇଛେଁ, ଗାଧିଛେଁ, ସିଗଡ଼ି ହେଇଥିଲାନ, ମା ଚାଉଲ୍ ଚୁଲା ଲଗେଇ ଦେଇଥିଲେ ମୋର୍ ଆଏବାର୍କେ। ଆଉ ଏଇଟା ମୁଇଁ ଭାତ୍ ଭୁତା ଉତରେଇ କରି ଦାଏଲ୍ କରିଛେଁ କି ଦାଏଲ୍ ବସେଇଛେଁ, ସାଙ୍ଗେ ସାଙ୍ଗେ ଫେର୍ ତାପରେ ମୁଇଁ ଫେର୍ ମଜା ଧୁଆ ନିକେ ଆସି ଆଇଲି। ତ ମାଜି ମୁଜା ସାଇଲେ ଗୁଟେ ବୁତା ଏ ଉସ୍ତାର୍ ହେଇଯାଏସି କହୁନ୍ ତ। ହେଇ ଦିନ ବୁଧବାର୍ ଦିନ ସବୁ କରବେ ବେଲେ ଭଲ୍ ଲାଗ୍ସି। ଅଗେଇ କରି ଦୁଇ ଦିନର୍ ଆଗନୁ ମାଜି ବିଲ୍ ପାରତୁଁ, ଲେକିନ୍ ଭଲ୍ ନାଇଁ ଲାଗେ, କାଁ ହେଲା ଯେ ଲଟର୍ ପଟର୍ ହେଇଯିବା ଏନ୍ତା ଲାଗ୍ସି। ଅଲଗା ରଖିଥିଲେ ବିଲ୍ କେନ୍ତା ଯେ ଭଲ୍ ନାଇଁ ଲାଗେ। ଯେନ୍ ଦିନର୍ ବୁତା ସେ ଦିନ କଲେ ଫେର୍ ଭଲ୍ ଲାଗ୍ସି କହୁନ୍। ଆଉ ଏଇ ଦିନ ଘର୍ ଦୁଆର୍ ଧୁଇବେ, ଘଷବେ ବେଲେ ପର୍ଛା ଲାଗ୍ସି ଟିକେ ଯେନ୍ତେ କଲେ ହେଲେ। ଆଉ ମୁଡ଼୍ କାନ୍ ଛଡ଼େଇ କରି ଗାଧବେ ବେଲେ ଆଉ ପର୍ଛା ଲାଗ୍ସି। ତ ଏନ୍ତା ଏଇଟା ମୁଇଁ ଦେଖୁନ୍ ମଜା ଧୁଆ କଲି ସବୁକେ। ତାପରେ ଇନ ମୁଇଁ ପୂଜା ସରଞ୍ଜାମ ହେଲେ ଥିଲା ଅଲଗା, ଆଉ ଘରର୍ କେକେଟା ଆଉ ଅଲଗା ଥିଲା। ତ ସବୁକେ ମୁଇଁ ଛନା ପନା ଜିନିଷ୍, ସବୁ ଜିନିଷ୍ ଇନ ଥିଲା। ମାଜି ମୁଜା କରି ଯେନଟା ସେନ ଫେର୍ ରଖିଦେମି। ଆଉ ଇଟା ବାବୁ ଛୁଆ ଅଧା କରି ଲାଗଲା, ତାପରେ ସେ ପଲାଲା, ତାପରେ ଆରେ ଥରକେ ମୁଇଁ ଧୁଇଲି। ଆଉ ଇନ ଆମେ ଧାନ୍ ବିଲ୍ ଶୁଖେଇଛୁଁ। ଦେଖୁନ୍, ଧାନ୍ ଆମର୍ ନିହେ ଧୁକୁଁ, ତ ଦିଶୁଥିବା ଇଟା। ଆଉ ଇଟା କିନି ତାପରେ ବାବୁ ଛୁଆ ଗାଧଲା, ତାପରେ ଖାଏଲୁ ଆମେ ସମସ୍ତେ। ଏଇ ବୁତା କରି ସାଇଲି କି ଫେର୍ ଅଲଗା ବୁତା ନିକେ ଫେର୍ ଲାଗଲା, ଅଲଗା କାଁକାଟା ଆଉ ଫେର୍ ଲାଗଲା। ତ ମୋର୍ ମାଜୁନ୍ ଧୁନ୍ କିନି 12:30, 1 ହେଇଯାଇଥିଲା ନ। ତାପରେ ମୁଇଁ ଏନ୍ତା ମାଜି ମାଜି କରି ଆସି ଆସି କରି ରାନ୍ଧୁଥିଲି ଭିଲ୍, ଦାଏଲ୍ ଉତରେଇ କରି ଭଜା ରଗଡ଼ା କାଁଟା ଟିକେ କଲି କହୁନ୍। ମାଜି ମାଜି କରି କରିଥିଲି, ବାକି ଇଥି ନାଇଁନ। ଆଉ ଇଟା ବାବୁ ଛୁଆ ହେଲେ ଅଧା କରି ଲାଗଲା ବେଲେ ମତେ ଟିକେ ଫୁରସତ୍ ମିଲଲା କହୁନ୍, ନାଇଁ ହେଲେ ବୁଧବାର ଦିନର୍ ବୁତା ଆପଣମାନେ ଜାନିଛନ୍, ଦୁଇ ଲୋକ୍ ନାଇଁ ହେଲେ ତ ବେଶୀ ବଡ଼୍ ଘର୍ ମାନେ ଏନ୍ତା ଜହ ଜହ ସାମାନ୍ ମାନେ ସବୁ ଜିନିଷ୍ ମୋର୍ ତ ପୂଜା ସାରାଜାମ୍ ଦେଖିବେ ବେଲେ ଆଁ ଫେର୍ ଦେବେ, ହେତ୍କି ପୂଜା ସାରାଜାମ୍ ରଖିଛେଁ ମୁଇଁ। ଫେର୍ ଭିଲ୍ ମତେ ଇଟା ସେଟା ଘିନ୍ତି ଲେଖେ ଲାଗ୍ସି, ହେନ୍ତା ଟାଇପ୍ର। ତ ମତେ କେନ୍ତା ଯେ ତିନ୍ ସାର୍ ଚାର୍ ସାର୍ ପୁରା ଥିଲେ ଭଲ୍ ଏ, ଥରେ ମାଜିଦେବେ ବେଲେ ଗଲା ପୁରା। ତ ହେନ୍ତା ଲାଗ୍ସି ମତେ, ତ ଆପଣମାନେ ହେଲେ କେନ୍ତା ଲାଗ୍ସି କହେବେ। ଦେଖୁନ୍, ମୁଇଁ ମାଜି ଧୁଇକିରି ସାଏଲି, ତାପରେ ଖାଇ ଖୁଆ ସାଏଲୁନ, ଏଇଟା 3, 3:30 ହେଇଗଲାନ। ମୁଇଁ ଫୁଲ୍ ଫୁଲା ଗୁଡ଼ା ଧୁ ତୁଲି ପକାସିଁ କହେଲି, ଆଉ ଫୁଲ୍ ତୁଲି କରି ଆନଲି ନ। ଅଏଁଲା ପତର୍, ଫୁଲ୍, ଆଦେ ଅଏଁଲା ପତର୍, ଫୁଲ୍ ଆଉ କାଁ କାଟା କରି ଗୁଡ଼ା ଧୁ ତୁଲିଛେଁ। ମାଲ୍ ମୁଲା ଗୁଡ଼ା ଧୁ ଗନ୍ଥମି ଏଛେନି। ଦୁଇ ତିନିଟା ମାଲ୍ ଗନ୍ଥମି, କାଁ ହେଲା ଯେ ଆମେ ମଣ୍ଡପ ନିକେ ଫେର୍ ନେସିଁ କି ନି ବେଲେ, ମଣ୍ଡପ ନିକେ ହେଲେ ଗୁଟେ ମାଲ୍ ନେମି। ଆଉ ଇଟା ଲାଷ୍ଟ ପାଲି ଏ କହୁନ୍, ଦେଖୁନ୍ ଦେଖୁନ୍ ତ ମଗଶିର୍ ମାସ୍ ଇଟା ସରଲା। ବେଲେ ଇଟା ମୁଇଁ ମାଲ୍ ଗୁଡ଼ା ଧୁ ଗନ୍ଥମି ବେଲେ ଇଟା ଗୁଡ଼ା ଧୁ ଫୁଲ୍ ଗୁଡ଼ା ଆନିଛେଁ। ତ ଇଟା ମାଲ୍ ଗନ୍ଥି ଗୁନ୍ଥା କରି ସାରସିଁ, ତାପରେ କଥା ଲାଗୁଛେଁ ଆପଣମାନଙ୍କୁ। ଦେଖୁନ୍, ଏତ୍କି ସାରା ଫୁଲ୍, ଇଟା ମାଲ୍ ଗନ୍ଥମା। ତାପରେ ଇଟା କହୁନ୍, ମୁଇଁ ଖାଇ ପିଇ ସାଇଲି, ତାପରେ କେତେ ବସ୍ମି ଗଲି ଫେର୍। ତାପରେ ଗଲି ଯେ ବାଏର୍ ଆଡ଼େ ଫୁଲ୍ ଫୁଲା ଗୁଡ଼ା ଧୁ ଛାଞ୍ଚି ତୁଲି ଆନଲି। ତାପରେ ବଡ଼୍ ବଡ଼୍ ଫୁଲ୍କେ ମାଲ୍ ଗନ୍ଥଲି, ଦୁଇ ତିନିଟା କେତେ ମାଲ୍ ଗନ୍ଥି ପକାଲି ମୁଇଁ, ତିନ୍ ଚାରିଟା ମାଲ୍ ଗନ୍ଥଲି। ଗନ୍ଥି ଗୁନ୍ଥା ସାଇଲି, ତାପରେ ଯାଇକିରି ଫେର୍ ମୁଇଁ ବାଏର୍ ଆଡ଼େ ଗଲି, ଯେନ୍ଟା କି ଆମର୍ କୁବି ବାଏର୍ ତି, ସେନ ଲଟା, ଧୁବ୍ ଲଟା, ସୁର୍ସୋ ଫୁଲ୍, ଫୁଲ୍ ମାନେ କାଁ କାଟା ହେନ୍ତା ଆଉ ଗୁଡ଼ା ଧୁ ଗୁଡ଼ା ଧୁ କରି ଆନଲି କହୁନ୍। ସବୁ ଜିନିଷ୍ ଯେନ୍ ଯେନ୍ ଜିନିଷ୍ ମାନେ ଥିଲା, ଦେଖଲି ଯେନ୍ ଯେନ୍ଟା ସବୁ ଆନଲି। ଆମଡାଲ୍ କାଁ କାଟା ହେନ୍ତା ସବୁ ଜିନିଷ୍ ଲାଗ୍ସି ନ ହେନ୍ତାଟା ମାନେ। ତ ବଢ଼ିଆ ବଢ଼ିଆ ଧୁବ୍ ଲଟା ମାନେ ଥିସି ଆମର୍ ବାଏର୍ ନ। ଆଉ ସବୁବେଲେ ପାଏନ୍ କେନ୍ ପଡୁଛେ କି ନି, ଆଠକାଲି 12 ମାସ୍ ଚାଷ୍ ହଉଛେ, ତ ପାଏନ୍ ଫେର୍ ଦଉଛୁଁ ହେନ୍ତା, ତ ହେଥିଲାଗି ଲଟା ବହୁତ୍ ସୁନ୍ଦର୍ ସୁନ୍ଦର୍ଟା ଥିସି। ଆଉ ଇଟା ମୁଇଁ ଲଟା ଲୁଟି ଆନି ଆଇଲି, ତାପରେ ଆନିକରି ତା ରଖିଦେଲେ ଗୁଟେ ଲୋକ୍କେ ଟାଇମ୍ ଏ, ମାନେ ଉସରି ଯାଏସି କହୁନ୍ ସକାଲର୍ ବୁତା ମାନେ। ତ ଇ ଭିଡିଓଟା ମାନେ ମୁଇଁ ତାପରେ ମୁଇଁ ଇନୁ ବାଏର୍ନୁ ପଲେଇ ଆସ୍ଲି ଆମର୍ ଗାଁ ଖୁଇଲ୍ ନିକେ। ଦେଖୁନ୍, ଆମର୍ ଗାଁ ଖୁଇଲ୍ ଦେଖାମି ଆଜକା ଆପଣମାନଙ୍କୁ। ତ ଇଟା ଦେଖୁନ୍, ଆମର୍ ବାଟ୍ ଆଉ ଆମର୍ ଘର୍ନୁ ବାଏର୍ଟା ଲାଗିଯାଇଛେ କହୁନ୍, ଟିକେ ଜଷ୍ଟ ଟିକେ। ଦେଖୁନ୍, ଇଟା ଆମର୍ କାନ୍ଥି ଇଆଡ଼ର୍ଟା, ଇଆଡ଼େ ବାଏର୍ ଏ। ତ ଆଶା କରୁଛେଁ ଇ ଭିଡିଓଟା ଇନୁ ଏଣ୍ଡ କରୁଛେଁ, ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଫେର୍ ଦେଖା ହେମା ଗୁରୁବାର ଦିନର୍ ଭିଡିଓ ଥି। Thank.